ଆଜକାଲିର୍ ଡେଟ୍‌ରେ କାମ୍ ଖୁଜି ଯିବ କିନି, ହେଲେ ପହେଲେ ସାଲେରୀ କେତେ କହିକରି ପଚରାସୁଁ ଆମେ। କାମ୍ ଖୁଜି ଗଲେ ପହେଲେ ସାଲେରୀ କେତେ କହିକରି ପଚରାସୁଁ ଆମେ। ଲେକିନ୍ କିଛିଟା ଲୋକ୍ ଏନ୍ତା ଅଛନ୍ କିନି, ହାୟ ରେ କପାଲ୍, ମୁଇଁ ଦେଖ୍ସି ଆଉ ହସ୍‌ବି କି କାନ୍ଦ୍‌ବି କି ତାହାକର୍ ଉପରେ ଦୟା ଦେଖାବି ଯେ ମୁଇଁ ଭାବି ନି ପାରେ। ବିନା ଦରମାରେ ପୁରା ଇମାନଦାରୀ ସେ ଡ୍ୟୁଟି କରସନ୍। ବୁଝୁଛ ତ ବହେନ୍ ମାନେ ମୋର୍, ଯେତେ ବି ସିଙ୍ଗିଲ୍ ମଦର୍ ଅଛ, ବୁଝିପାରୁଛ ତ? ବିନା ଦରମାରେ ଭଲ୍‌ସେ ଡ୍ୟୁଟି କରସନ୍। ତମେ କେତେ ଖାଏଲ, କେତେ ଗରସା ଖାଏଲ, ନୁନ୍ ଥି ଖାଏଲ, ମିର୍ଚା ଥି ଖାଏଲ, ହେଡ଼ୁଆ ଥି ଖାଏଲ, କି ପାତଲ୍ ଚିଟ୍‌କା ସୁଖା ଜୁରି ଥି ଖାଏଲ, କାହାକେ କେତେ ଦେଖଲ, ତମର୍ ଘରକେ କିଏ ଆଏଲା, କେତେ ଟାଇମ୍ ବସ୍‌ଲା, କାଏଁ କଥା ଲାଗଲ, ସବୁ ଭଲ୍‌ସେ ଡାଟା ରଖିଥିସନ୍। ବୁଝଲ? ତ ମୁଇଁ କାଣା କହେମି, ବୁଝଲ? ଏ ବିନା ଡ୍ୟୁଟି, ବିନା ପଏସାରେ ଯେନ୍ ମାନେ ଡ୍ୟୁଟି କରସନ୍ କିନି, ସେମନକର୍ ଲାଗିକା ବହେନ୍ ମାନେ ମୋର୍ ଗୁଟେ ଲାଇକ୍ କରିଦେବ ହେଁ। ଏନ୍ତା କାମ୍ କରବାର୍ ଲୋକ୍ ପାଏବ। ଆମେ କେଡ଼େ ବଡ଼୍ ଲୋକ୍ ହଉଁ ଯେ ଭାବ ବହେନ୍ ମାନେ, ଆମକେ ଲୋକ୍ ନଜର୍ କରି।